ଆମର୍ ଇ କୋଶଲ ମାଟିର କଳାକାର ମାନଙ୍କର ଭିଡିଓ ଦେଖବାର୍ ଲାଗି ମୋର୍ ଲଭଲି ଚ୍ୟାନେଲକେ ସବସ୍କ୍ରାଇବ କର। ଆରେ ବାଉରା ମନ ପାଗଲା ମନ ତମକେ ଖାଲି ଖୁଜେ, ହଁ କର ତ ସଜନୀ କର ତଳାବର ପାଖେ। ବାଉରା ମନ ପାଗଲା ମନ ତମକେ ଖାଲି ଖୁଜେ, ହଁ କହ ତ ସଜନୀ କର ତଳାବର ପାଖେ। ରାଧିକେ ଗୋ, ଆମର ଲାଗି ସମୟ ଦେ ତ ଟିକେ। ରାଧିକେ ଗୋ, ଆମର ଲାଗି ସମୟ ଦେ ତ ଟିକେ। ସଖା, ଆର୍ ପତିତ ଭକତ ମୋର ବିଜ୍ଞାନୀ କୈବର୍ତ୍ତରେ କଲା ମତେ କେଣେ। ଯେଉଁ ପାଦ ବ୍ରହ୍ମା ହଳ ନା ପାଇଲେ ଗା, ସେ ଧୋଇ ପୋଛିଲା ପାଦ। ପତିତ ଭକତ ମୋର ବିଜ୍ଞାନୀ କୈବର୍ତ୍ତରେ କଲା ମତେ କେଣେ ଭାବ। ଯେଉଁ ପାଦ ବ୍ରହ୍ମା ହଳ ନା ପାଇଲେ ଗା, ସେ ଧୋଇ ପୋଛିଲା ପାଦ। ପୋଛିଲା ଗାମୁଛା ତାର ହସ୍ତରେ ଧରିନ, ପୋଛିଲା ଗାମୁଛା ତାର ହସ୍ତରେ ଧରିନ, ତାର ହସ୍ତରେ ଧରିନ। ଚିରିମି ବେନି ଫାଲ କଲି ହସ୍ତେ, ଚିରିମି ବେନି ଫାଲ କଲି ହସ୍ତେ, ଆହା ଭକ୍ତ ଜନ ପ୍ରାଣ ହିତେ। ବାବୁରେ, ଗୁଟେ ଆଜ୍ଞା ସେ କିଛି ପୁଷ୍ପମାଳା ସହିତ ଆମକୁ ସମ୍ମାନିତ କରିଛନ୍ତି। ଆଚ୍ଛା। ତାଙ୍କୁ ରାଧାକୃଷ୍ଣ ସୁଖମୟରେ ରଖିଥାନ୍ତୁ, ଆନନ୍ଦ ହେବା। ସେହି ମା ସୁରେଶ୍ୱରୀ, ମା ମାହେଶ୍ୱରୀ ଘଣ୍ଟ ଘରେ ରଖିଥାନ୍ତୁ, ଆନନ୍ଦ ହେବା। ଆଉ ଏକବାର ସେଇ ମୋର ପତିତ ଭକତ ବିଜ୍ଞାନୀ କୈବର୍ତ୍ତ ଯେତେବେଳେ ରାମଚନ୍ଦ୍ରଙ୍କର ପାଦକେ ତାର ଗାମଛାରେ ପୋଛି ଦେଇଛେ, ରାମଚନ୍ଦ୍ର କାଣା କଲେ? କାଁ କଲେ? ସେ ଗାମଛାକେ ଦୁଇ ଫାଲ କରି ଚିରି ଦେଇଥିଲେ। ଦୁଇ ଫାଲ କରି ଚିରି ଦେଲେ, ସେଟା କାଣା କାଣା କଲେ କହ? କାଣା କାଣା କଲେ ବୋଲଛ? ଆରେ ଫାଲେକ ଦୀପର ମୁଣ୍ଡ ବାନ୍ଧିଲି ରେ, ଫାଲେକ ଶୂନ୍ୟ ଫିଙ୍ଗିଲି। ବଡ଼ ଦେଉଳରେ ନୀଳଚକ୍ରପତିରେ ତପାବନ ବାନା କଲି। ଆଚ୍ଛା। ଏ ବିପିନ କହି ଆର୍ ଭକ୍ତ ଭାବଗ୍ରାହୀ, ଏ ବିପିନ କହି ଆର୍ ଭକ୍ତ ଭାବଗ୍ରାହୀ, ସେ ଭକ୍ତ ଭାବଗ୍ରାହୀ। ଆଜିର ଦେଖନ୍ତି ସାରା ଜଗତେ, ଆଜିର ଦେଖନ୍ତି ସାରା ଜଗତେ, ଆହା ଭକ୍ତ ଜନ ପ୍ରାଣ ହିତେ। ବାବୁରେ, ଛବିଳ ମଧୁ ବର୍ଣ୍ଣବୋଧରେ କବି ପ୍ରମାଣ ଦେଇଛନ୍। କାଁ ବୋଲେ? ଯାହା ମୁଁ କରଇ, ଯାହା ମୁଁ ଚିନ୍ତଇ, ଯାହା ମୁଁ ଭାବଇ ମନେ, ବାସ୍, ବାସ୍। ଜଗତର କର୍ତ୍ତା ପରମେଶ୍ୱର ଦେଖୁଛନ୍ତି ତତକ୍ଷଣେ। ଆଚ୍ଛା, ଆଚ୍ଛା। ତେଣୁକରି ଚୈତନ୍ୟ ମହାପ୍ରଭୁ ଲେଖିଛନ୍। କାଁ ବୋଲେ? ବାବୁରେ, ମର୍ତ୍ତ୍ୟମଣ୍ଡଳେ ଦେହ ବହି। ଦେବତା ହେଲେ ବି ମରଇ ବାଲା। ଇଟା ହେଲା ମର୍ତ୍ତ୍ୟମଣ୍ଡଳ। ଆହା। ଇନେ ଦେବତା ଜନମ ହେଲେ ବି ମରସି। ଦେବତା ଜନମ ହେଲେ ମରୁଛେ। ହଁ, ହଁ। ତା ହିସାବରେ ମରୁଛେ ମତେ କହ। ଆରେ ଯେକୌଣସି ଦୁର୍ଗା ପୂଜା ହଉ, ଗଣେଶ ପୂଜା ହଉ, ସରସ୍ୱତୀ ପୂଜା ହଉ, ଆଚ୍ଛା। କିମ୍ବା ଲକ୍ଷ୍ମୀ ପୂଜା ହଉ କି ବିଶ୍ୱକର୍ମା ପୂଜା ହଉ, ହଁ, ହଁ, ହଁ। ମୂର୍ତ୍ତି ବସାସନ୍ କି ନି? ମୂର୍ତ୍ତି ତ ବସାସନ୍। ବ୍ରାହ୍ମଣ ଡାକସନ୍ କି ନି? ହଁ, ହଁ। ବ୍ରାହ୍ମଣ ଡାକିକିରି ପ୍ରଥମରେ ଜୀବନ୍ୟାସ ମନ୍ତ୍ର ଦେବେ। ଆଚ୍ଛା, ଆଚ୍ଛା। ତାରପଛେ 2 ଦିନ ଗଲା ପରେ ତାହାକେ ବିସର୍ଜନ କରିଦେବେ। ହଁ, ହଁ। ବୋଲେ ଦେବତା ମଲା କି ନି ମଲା? ହଁ, ମା, ହେଇକିରି ପକେଇଦେବେ ରେ ବୁଆ। ତେଣୁ କରି ବାବୁରେ, ପଣ୍ଡିତ ମାନେ ହଇବେ, କହିବେ ଜ୍ଞାନୀ ମାନେ ବେଶ୍ୟାପୁର। ଆଚ୍ଛା। କେହି କାହାରି ଜାତି କୁଳ ନ ମାନିଲେ ହେଇଲେଣି ଏକାକାର। ଆଚ୍ଛା, ଆଚ୍ଛା। ପଣ୍ଡିତ ମାନେ ହଇବେ, କହିବେ ଜ୍ଞାନୀ ମାନେ ବେଶ୍ୟାପୁର। ବାସ୍, ବାସ୍। ଇ କଲି ଯୁଗରେ ପଣ୍ଡିତ ମାନେ ଅବିବେକ, ତାଙ୍କର ଜ୍ଞାନ ଭୁଲି ଯିବେ। ଆଚ୍ଛା, ଆଚ୍ଛା। ଅବିବେକ ହେଇଯିବେ। ଜ୍ଞାନୀ ମାନେ ବେଶ୍ୟାପୁର। ଆଚ୍ଛା। ଯେ ବଡ଼ ଜ୍ଞାନୀ ଦେଖେଇବା ସେ ଅତି ବେଶ୍ୟା ପ୍ରକୃତି ଥିବା। ବାସ୍, ବାସ୍। ବାବୁରେ, ହଁ, ହଁ। ପଣ୍ଡିତ ମାନେ ଅବିବେକ କହିବେ ଜ୍ଞାନୀ ମାନେ ବେଶ୍ୟାପୁର। ହଁ। କେହି କାହାରି ଜାତି କୁଳ ନ ମାନିବେ, ହୋଇବେ ଏକାକାର। ଆଚ୍ଛା, ଆଚ୍ଛା। ଏ କଳି ଯୁଗରେ ଜାତି କୁଳ ଆର୍ କିଛି ନାଇଁ ନ। କିଛି ନାଇଁ ନ। ଏଁ? ହଁ, ହଁ। ତୁଇ ବି ହେ ହରି ଘରଟା ଧରିକିରି ପଲାଲୁ, ହରି ବି ସେତାଟାକେ ଧରିକିରି ପଲାଲା, ଏନ୍ତା ହଉଛେ ଯୁଗେ। ସଖା, ଇଟା ହଉଛେ କଳି ଯୁଗ। କଳିର ଭାବାର୍ଥ ହେଲା କଳିକେ ଯୁଗ। ଆଚ୍ଛା। ଇ କଳିକେ ଯୁଗିକିରି ଚଲଲେ ତ ଚଲି ପାରବୁ, ନିହେଲେ ଅଧା ବାଟେ ଖାର ହେଇଯିବୁ। ବାବୁରେ, ହଁ, ହଁ। ତେଣୁ କରି ଚୈତନ୍ୟ ମହାପ୍ରଭୁ ଲେଖିଛନ୍। କାଁ ବୋଲି? କାଁ ବୋଲି ଲେଖିଛନ୍? ବାବୁରେ, ହଏ। ଯାହା କରୁଛୁ ଲେଖା ହେଉଛେ ରେ, ଦିନେ ଦେଖିବେ ଲୋକେ। ଯାହା କରୁଛୁ ରେ, ଯାହା କରୁଛୁ, ଯାହା କରୁଛୁ ଲେଖା ହେଉଛେ ରେ, ଦିନେ ଦେଖିବେ ଲୋକେ। ଯାହା ବି କରୁଛୁ ତୋର ଲାଗି କରୁଛୁ, ତୋର ଲାଗି କରୁଛୁ, ତୋର ଲାଗି କରୁଛୁ, ତୋର ଲାଗି କରୁଛୁ। ଦୋଷ ନାଇଁ ଦେବୁ ଆର୍ କାହାକେ, ଦୋଷ ନାଇଁ ଦେବୁ ଆର୍ କାହାକେ, ଦିନେ ଦେଖିବେ ଲୋକେ। ଯାହା କରୁଛୁ ଲେଖା ହେଉଛେ, ଯାହା କରୁଛୁ ଲେଖା ହେଉଛେ ରେ, ଦିନେ, ଦିନେ ଦେଖିବେ ଲୋକେ। ବାବୁରେ, ସଖା, ଟିକେ ଯା ମତେ କେରେ ହେଲା ମତା ଲାଗୁଛେ। କାଣା ଜାଣିଛ କା? ବାବୁରେ, କାଣା ହେଇଛେ? କାଣା ହେଇଛେ? ଇ କଳି ଯୁଗରେ ସେଇ କଥା ନି ହେବାର କଥା। ଆରେ ଲୁକି ଲୁକି କରି ମାରିଥିଲେ ରାମ, ଆର୍ କିଷ୍କିନ୍ଧାର ବାଲି ରାଜାକେ ରେ ବାବୁ, କିଷ୍କିନ୍ଧାର ବାଲି ରାଜାକେ। ଆଚ୍ଛା। ଆରେ ସେଥୁ ଲାଗି ବଲି ସୁମନ୍ତ ଶବର, ଆରେ ମଇଳା କଲା କାହ୍ନୁକେ ରେ ବାବୁ, ମଇଳା କଲା କାହ୍ନୁକେ। ସଖା, ଲୁକି ଲୁକି କରି ମାରିଥିଲେ ରାମ କିଷ୍କିନ୍ଧାର ବାଲି ରାଜାକେ। ଆଗାଡ଼ି ନାଇଁ ପାରଲେ ଭଲ୍। ହେନ୍ତା ନୁହେଁ ସେ। ହେନ୍ତା ସେ। ଯେତେବେଲେ ସୁଗ୍ରୀବ ସାଙ୍ଗେ ରାମଚନ୍ଦ୍ର ମୈତ୍ର ଭାବ କଲେ, ତେଣୁ କରି ବାଲିକେ ମାରିଲେ ସୁଗ୍ରୀବ ତୋର ସୈନ୍ୟ ସାମନ୍ତ ପାଇପାରିବେ ରାମଚନ୍ଦ୍ର। ଆଚ୍ଛା। ବାବୁରେ, ତେଣୁକରି ରାମଚନ୍ଦ୍ରଙ୍କର ଏବଂ ବାଲିଙ୍କର ତ କିଛି ଶତ୍ରୁତା ନାଇଁ ଥାଇ, ତେଣୁକରି ଚିନ୍ତା କଲେ ରାମଚନ୍ଦ୍ର, ଆଚ୍ଛା। ଗୁଟେ ଲିମ୍ବ ବୃକ୍ଷ ତଲେ ଲୁକି କରି ବାଲିକେ ମାରିଥିଲେ। ବାବୁରେ, ଲୁକି ଲୁକି କରି ମାରିଥିଲେ ରାମ କିଷ୍କିନ୍ଧାର ବାଲି ରାଜାକେ ରେ ବାବୁ, କିଷ୍କିନ୍ଧାର ବାଲି ରାଜାକେ। ସେଥୁ ଲାଗି ବଲି ସୁମନ୍ତ ଶବର, ଆରେ ମଇଳା କଲା କାହ୍ନୁକେ ରେ ବାବୁ, ମଇଳା କଲା କାହ୍ନୁକେ। ଦେଇଥିଲେ ପାଇ ବୁନିଥିଲେ ଦାଇ, ଦେଇଥିଲେ ପାଇ ବୁନିଥିଲେ ଦାଇ, ବୁନିଥିଲେ ଦାଇ, ବୁନିଥିଲେ ଦାଇ। ହେତୁକ ସେ ଦ୍ରୌପଦୀକେ, ହେତୁକ ସେ ଦ୍ରୌପଦୀକେ ରେ ଦିନେ ଦେଖିବେ ଲୋକେ। ଯାହା କରୁଛୁ ଲେଖା ହେଉଛେ, ଯାହା କରୁଛୁ ଲେଖା ହେଉଛେ ରେ ଦିନେ, ରେ ଦିନେ ଦେଖିବେ ଲୋକେ। ବାବୁରେ, ଇ ଯୌବନଟା ଅଛେ ବୋଲେ ଗର୍ବ ନି କରବୁ। ବାସ୍, ବାସ୍। ଇ ଯୌବନଟା ସରିଗଲେ କେନ୍ତା କରବୁ? ନାଇଁ ପିଲା, ମୁଇଁ ଯୌବନଟା ଅଛେ ବୋଲି ଗର୍ବ କରୁଛେଁ। ହଁ। ତତେ ଉଲ୍ଟା ଶୁନୁଛୁ ତୁଇ। ଗର୍ବ, ଗର୍ବ ବଇନି ମୁଇଁ ତତେ। ଓ, ଗର୍ବ? ହଁ, ହଁ। ମୁଇଁ ଯେ ଗର୍ବ କାଁ ବୋଲୁଥିଲି। ବାବୁରେ, କାଣା ହେଇଛେ? କାଣା ହେଇଛେ? ଦିନଟେ କାଣା ହେଇଛେ ସଖା? କାଣା ହେଇଛେ? ଆରେ ଯୌବନର କରବେ କାନ୍ଧରେ ମାଲା, ଆର୍ କଇଁଛର 100 ପିଲାକେ ରେ ବାବୁ, କଇଁଛର 100 ପିଲାକେ। ଆରେ ସେଥୁ ଲାଗି ବୋଲି ତାର 100 ପିଲା, ଆରେ ମଲେ ହେ ମହାଭାରତ ରେ ବାବୁ, ମଲେ ହେ ମହାଭାରତ। ଆର୍ କାଁ ହେବେ ବୁଆ? ବାବୁରେ, ଯୌବନର ଗର୍ବକେ ନେଇକରି ଗାନ୍ଧାରୀ କେନ୍ତା କଲା? କେନ୍ତା କଲା? ଦିନଟେ କଇଁଛ ମାନେ କେଛୁ। ଆଚ୍ଛା। କେଛୁ 100ଟା ଅଣ୍ଡା ଦେଇଥିଲା। ହଁ, ହଁ। ସେ 100ଟା ଅଣ୍ଡାକେ ଗୁଟେ ଗୁଟେ କରି, ଗୁଟେ ଗୁଟେ କରି ଆନି ଆନି କରି, ହଁ, ସବୁ ଅଣ୍ଡାକେ ଫଟେଇ କରି ଗୁଡ଼େ ମାରି ଦେଇଥିଲା। ହେ ପ୍ରଭୁ ଭଗବାନ। ସେ କେଛୁ ଅଭିଶାପ ଦେଇଥିଲା ରେ ଗାନ୍ଧାରୀ, ମୋର୍ 100ଟା ଅଣ୍ଡା ଯେନ୍ ଫଟାଲୁ, ହଁ, ହଁ। ମୁଇଁ ହେଟା 100ଟା ପିଲା ପାଇଥିଲି। ଆଚ୍ଛା, ଆଚ୍ଛା। ହେ ମୋର୍ 100 ପିଲାକେ ମୋର୍ ଆଖି ସାମନାରେ ମାରିଦେଲୁ। ହଁ। ଯା, ତୋତେ ଅଭିଶାପ ଦଉଛେ। ତୋର୍ କୁଳରେ ବି 100ଟା ପୁତ୍ର ଜନ୍ମ ହେବେ। ତୋର୍ ଆଖି ସାମନାରେ ହେନ୍ତା ତୋର୍ ବି 100ଟା ପିଲା ମରବେ ବଏଲା। ମରବେ ବଏଲା। ଆଚ୍ଛା। ଆର୍ ଅଭିଶାପ ତୋତେ ଦଉଛେ। ହଁ। ତୋର୍ ବି 100 ପିଲାକର ମୃତ୍ୟୁ ଶୁନବୁ ତୁଇ ଜି ଥାଇ ଥାଇ କରି ବଏଲା। ଆଚ୍ଛା, ଆଚ୍ଛା। ବାବୁରେ, ଆହା। କାଣା ହେଇଛେ? କାଣା ହେଇଛେ? ଲୁକି ଲୁକି କରି ମାରି ଜବର କରବ ଗାନ୍ଧାରୀ ମାର ଲାଗା। ଆର୍ କଇଁଛର 100 ପିଲାକେ ରେ ବାବୁ, କଇଁଛର 100 ପିଲାକେ। ସେଥିଲାଗି ବଲି ତାର୍ 100 ପିଲା, ଆର୍ ମଲେ ହେ ମହାଭାରତ ରେ ବାବୁ, ମଲେ ହେ ମହାଭାରତ। ଦେଇଥିଲେ ପାଇ ବୁନିଥିଲେ ଦାଇ, ଦେଇଥିଲେ ପାଇ ବୁନିଥିଲେ ଦାଇ, ବୁନିଥିଲେ ଦାଇ, ବୁନିଥିଲେ ଦାଇ। ହେତୁ କର ବିପିନର ଲେଖାକେ, ହେତୁ କର ବିପିନର ଲେଖାକେ ରେ ଦିନେ ଦେଖିବେ ଲୁକେ। ଯାହା କରୁଛୁ ଲେଖା ହେଉଛେ, ଯାହା କରୁଛୁ ଲେଖା ହେଉଛେ ରେ ଦିନେ, ରେ ଦିନେ ଦେଖିବେ ଲୁକେ। ହରି ଶୁକ ମୁନିକୁ ପୁଛି ପରୀକ୍ଷିତ, ଆର୍ କହ ମୁନି କୃଷ୍ଣ ଜନ୍ମ ଚରିତ। ଆଏ କେମନ୍ତେ ଶ୍ରୀକୃଷ୍ଣ ହେଲେ ଜନମ। ଆର୍ ଶୁକ କହୁଛନ୍ତି ଶୁଣ ରାଜନ, ହେ ଏକ ଦିବସରେ ଜନ। ଆର୍ ନନ୍ଦର ନନ୍ଦନ ନନ୍ଦ ମଦିରେ ନାରାୟଣ ନାରାୟଣ। ବସି ଭାବନ୍ତି ମନମୋହନ ଦୀନବନ୍ଧୁ ହେ। ବାବୁରେ, ଆଜି ଯମୁନା କୂଳେ କଦମ୍ବ ମୂଳରେ। ଆଚ୍ଛା। ମୋର୍ ମାଇ ଘରକେ ଦେଖିଲା ବେଲେ ମୋର୍ ମନଟା ଠିକ୍ ନାଇଁ ନ। ଆଚ୍ଛା। ହଁ, ହଁ। କେନ୍ତା ଲାଗୁଛେ? କେନ୍ତା ଲାଗୁଛେ? ହଁ, ହଁ। କେନ୍ତା ନାଇଁ ଲାଗୁଥିବା କହ। କହ ତ ମତେ। ବାବୁରେ, ହଁ, ହଁ। ଆରେ ଡେଲି ଡେଲି ଯମୁନାରେ ଆନା ଜାନା। ଆଚ୍ଛା, ଆଚ୍ଛା। ହେ ରାଧାର ଲାଗି ଛାଡ଼ି ଦେଲି ନ ଖାନା ପିନା। ମୁଇଁ ବି ହେନ୍ତା ହଉଛେଁ ରେ ବୁଆ। ଦିଲକେ କଲା ଆମର ଚୋରି ଚୋରି, ହଁ। ଆରେ ଗୋପ ଲାଗି କିଶୋରୀ। ଦିଲକେ କଲା ଆମର ଚୋରି ଚୋରି, ହଁ। ଆଚ୍ଛା, ଆଚ୍ଛା। ଆରେ ଗୋପ ଲାଗି କିଶୋରୀ। ଆରେ ଡେଲି ଡେଲି ଯମୁନାରେ ଆନା ଜାନା, ରାଧା ଲାଗି ଛାଡ଼ିଦେଲି ନା ଖାନା ପିନା। ଡେଲି ଡେଲି ଯମୁନାରେ ଆନା ଜାନା, ରାଧା ଲାଗି ଛାଡ଼ିଦେଲି ନା ଖାନା ପିନା। ଡେଲି ଡେଲି ଯମୁନାରେ ଆନା ଜାନା, ରାଧା ଲାଗି ଛାଡ଼ିଦେଲି ନା ଖାନା ପିନା। ଦିଲକେ କଲା ଆମର ଚୋରି ଚୋରି, ହାୟ ଗୋପ ଲାଗି କିଶୋରୀ। ଦିଲକେ କଲା ଆମର ଚୋରି ଚୋରି, ହାୟ ରେ ଗୋପ ଲାଗି କିଶୋରୀ। ଆରେ ଯମୁନା କୂଲେ ଥିଲା ବେଲେ ମୁଲୁକରି ହସି ଦେଲା, ଦେଖଲା ବେଲୁ ମତେ କେନ୍ତା କେନ୍ତା ଲାଗିଗଲା। ଯମୁନା କୂଲେ ଥିଲା ବେଲେ ମୁଲୁକରି ହସି ଦେଲା, ଦେଖଲା ବେଲୁ ମତେ କେନ୍ତା କେନ୍ତା ଲାଗିଗଲା। ତାର ଲାଗି ପାଗଲ ବଜା ହେଲି ହେ। ବାବୁରେ, ସେଇ ଯମୁନା କୂଲେ ଦେଖଲା ବେଲେ ମୋର୍ ମନଟା ଠିକ୍ ନାଇଁ ନ। ମତେ ବି ଠିକ୍ ନାଇଁ ନ ବା। ଦିଲକେ କଲା ଆମର ଚୋରି ଚୋରି, ହାୟ ରେ ଗୋପ ଲାଗି କିଶୋରୀ। ଦିଲକେ କଲା ଆମର ଚୋରି ଚୋରି, ହାୟ ରେ ଗୋପ ଲାଗି କିଶୋରୀ। ବାବୁରେ, କାଁ ହେଇଛେ ଜାନଛ କାଁ? କାଁ ହେଇଛେ? କାଣା ବୋଲଛ? ସଖା, ଆରେ ଯମୁନା କୂଳରେ ଦେଖିଦେଲା ବେଲୁ ସାତ ପାଗଲ ବଛେ। ସହି ନାଇଁ ପାରି, ସହି ନାଇଁ ପାରୁଛେ, ବୟା ପାଗଲ ମୁଇଁ ହେନି। ଆରେ ଯମୁନା କୂଳରେ ଦେଖିଦେଲା ବେଲୁ ପାଗଲ ବଛା ମୁଇଁ ହେନି। ଆରେ ମୁଲକି ହସା ମତେ ଯାହା କରିଦେଲା, ଝଲକନି ହସି, ଏ ତାର ହସି ଦିଅଛେ କାଏ ମୋହନୀ ରେ, ଯାଦୁ, ଯାଦୁ କରିଦେଲା ରେ ପହଚାନି ରେ। ଯମୁନା କୂଲେ ଥିଲା ବେଲେ ମନ ପରି ହସି ଦେଲା, ଦେଖଲା ବେଲୁ ମତେ କେନ୍ତା କେନ୍ତା ଲାଗିଗଲା, ପାଗଲ ବଛା ମୁଇଁ ଦେଖି ହେନି। ସଖା, ଆରେ ଯେତେବେଲେ ମତେ ଦେଖିଦେଲେ ଯମୁନା କୂଲେ, ମୁଇଁ ବି ଦେଖିଦେନି। ଆଚ୍ଛା। ମୁଇଁ ତ ଦେଖିକିରି ହସିଦେନି। ହଁ। ସେମାନେ ମତେ ଦେଖିକିରି ମୁଲି କରି ହସିଦେଲେ। ମତେ ବି ତ ଜଣେ ଦେଖିକିରି ହେନ୍ତା ହସି ଦଉଛେ ଯେ। ହେଲେ କାଁ ମାନେ ଜାନଛ କାଁ? ହଁ। ଆରେ ବାଉରା ମୋହନ, ପାଗଲା ମୋହନ, ତମକେ ଖାଲି ଖୁଜେ। ହଁ, କର ତ ସଜନୀ କର ତଳାବର ପାଖେ। ବାଉରା ମୋହନ, ପାଗଲା ମୋହନ, ତମକେ ଖାଲି ଖୁଜେ। ହଁ, କହେ ତ ସଜନୀ କର ତଳାବର ପାଖେ। ରାଧିକେ ଗୋ, ଆମର ଲାଗି ସମୟ ଦେ ତ ଟିକେ। ରାଧିକେ ଗୋ, ଆମର ଲାଗି ସମୟ ଦେ ତ ଟିକେ। ଗେହ୍ଲେଇ ଗୋ, ଆମର ଲାଗି ସମୟ ଦେ ତ ଟିକେ। ରାଧିକେ ଗୋ, ଆମର ଲାଗି ସମୟ ଦେ ତ ଟିକେ। ସଖୀ, ଯେତେବେଳେ କି ଯାଉଥିଲେ ହୋ, ମତେ ଦେଖିକି ହସିଦେଲେ। ମୁଇଁ ବେନି କି, ମୁଇଁ ସବୁବେଳେ ତମକୁ ଖୁସି, ଆମର ଲାଗି ଟିକେ ଯେ ଖାଲି ସମୟ ଦେ ତ ବୋଇଲେ ଭଲ ହେତା ବୋଇଲେ। ବେଶୀ ନାଇଁ, ଏତ୍କି, ଏତ୍କି। ମତେ ସପି ଦେଲେ ଯା, ସପି ଦେଲେ ଯା, ସପି ଦେଲେ ଯା, କାଁ ବୋଲି ସପି ଦେଲା? ଗାଡ଼ ଶୁଆର ପଟିଆ, ପଟ ହେଇ ମରବୁ, ରଟ ହେଇ ମରବୁ, ଖାଲେ ଯିବୁ, ନାଲେ ଯିବୁ। ହେ, ନି କହନ ଯେନ୍ ମଜା କହିଲେ, ମତେ ଖାଲେ ନାଲେ ବୋଇଲେ। ଯେ ତମେ କାଁ ମତେ ଟିକରା ଭଟାରେ ହେଲେ ବୋଲଥିଲେ ହେଇଥିତା। ଭଟାରେ ହେଇଥିଲେ କି ଟିକରାରେ ହେଇଥିଲେ ବି ଭଲ ହେଇଥିତା। ଖାଲେ ନାଲେ ବୋଇଲେ ନା, ଖାଲକେ ନାଲକେ ଯିବୁ ହେଲେ କାଁ ପିଲା? ମୁଇଁ ତ ମହାନ ଡରହାଟା। ବାବୁରେ, ସଖା, ମତେ ବି ରାଗ ଲାଗି ଗଲା। କେନ୍ତା କଲ? ମୁଇଁ ବି ବଇଁଶୀ ଧନିଆର ଦୌଡ଼େ ନେଇ ଗଲି ପିଲା। ଆରେ କାଲି କାଲି କଜଲି କାଲି ନାଲି ମଲି, ମତେ ରଟ ରଟ ଦଉଛେ ଗାଲି। ଭଲ ପାଏନି ବୋଲି ମତେ ସତେ ଦେଉଛେ ଫୁଲେଇ। କାଲି କାଲି କଜଲି କାଲି ନାଲି ମଲି, ମତେ ରଟ ରଟ ଦଉଛେ ଗାଲି। ଭଲ ପାଏନି ବୋଲି ମତେ ସତେ ଦେଉଛେ ଫୁଲେଇ। ପ୍ରେମ ଯେନକେ ଜାଗୁଛେ, ହେନକେ ଜାଗୁଛେ। ଆର୍ ତାର ଲାଗି ପାଗଲ ବଛା ମତେ ଲାଗୁଛେ। ମୁଇଁ ଯେନକେ ଜାଗୁଛେ, ହେନକେ ଜାଗୁଛେ। ଆର୍ ତାର ଲାଗି ପାଗଲ ବଛା ମତେ ଲାଗୁଛେ। ଆର୍ ମଲି ରେ ମଲି, ମଲି ରେ ମଲି, ମୁଇଁ ତ ଭାଲି ଭାଲି। ଦେଖିନି ପାଏଲେ ସତରେ, ମୁଇଁ ତ ମରିଗା ଯିମି। ରାଧାର ଲାଗି ପାଗଲ ବଝାରେ, ମୁଇଁ ତ ବଝା ଯିମି, ମୁଇଁ ତ ବଝା ଯିମି। ସଖା, ସେତ୍କି ବେଲେ ମୋର୍ ମନଟା ଠିକ୍ ନାଇଁ ନ। ମୋର୍ ମାଇକେ କେନ୍ତା କଲେ ପାଇ ପାରମି ସେ କଥା କହ। କେନ୍ତା କଲେ ବୋଲଛ? ହଁ, ହଁ। ତମର ମାମୁ ଘରକେ ଡାକମା ଗା, ଜଲଦି ଜଲଦି। ଆରେ ମୋର୍ ମାଇକେ କେନ୍ତା କଲେ ପାଇ ପାରମି ସେ କଥା କହୁଛେଁ ମୁଇଁ। ଓ, ହେନ୍ତା ବୋଲଛ? ହୟ, ହୟ। ବୋଲେ ସେତାକୁ ଟିକେ ଡାକମା ଗା ବୋଲଛ? ଦେଖ, ଇନେ